ନମସ୍କାର, ମୁଇଁ ରାଜୀବ ସଗରିଆ, ଆପଣମାନଙ୍କୁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଜରିଆକେ ସ୍ୱାଗତ କରୁଛେଁ। ଆଜି ଆଉ କାଲି ଭିତରେ ଗୁଟେ ବହୁତ ବଡ଼ ଅନ୍ତର ଅଛେ। ଇ ଅନ୍ତରକେ ବୁଝବାର୍ ଆଗରୁ ଆମକୁ ଆମର୍ ଇତିହାସକେ ଯିବାର୍ ପଡ଼ବା, ଆଉ ପୁରୁଣା ଯୁଗରେ କମ୍ ସେ କମ୍ ଆମର୍ ପରିବର୍ତ୍ତନର ପୂର୍ବରୁ, ଗ୍ଲୋବାଲାଇଜେସନର ପୂର୍ବରୁ ଆଉ ତାର୍ କିଛି ବର୍ଷର ଆଗରୁ କୃଷକମାନଙ୍କର ଅବସ୍ଥା କାଣା ଥିଲା। କୃଷକମାନଙ୍କର ନିଜସ୍ୱ ମାଲିକାନା ଥିଲା, ଆଉ ଯେନ୍ମାନେ କୃଷକ, ପ୍ରକୃତରେ ଯେନ୍ମାନେ ଚାଷୀ, ସେମାନଙ୍କର ଗୁଟେ ଅର୍ଥନୈତିକ ଚକ୍ର ତିଆରି କରିଥିଲେ ସେମାନେ। ନିଜସ୍ୱ ଗୁଟେ ଚକ୍ର ଥିଲା, ଆଉ ସେଟା ଗାଁର ଗୁଟେ ଚକ୍ର ଥିଲା, ଆଉ ଏ ପ୍ରକାର ସ୍ତର ସ୍ତର ହେଇକରି ଗୁଟେ ସୀମା ଭିତରେ ତାଙ୍କର ଅର୍ଥନୈତିକ ସ୍ଥିତି ଥିଲା, ଆଉ ତାଙ୍କର ଅର୍ଥନୀତିର ଚଳପ୍ରଚଳ ଥିଲା। ଜଣେ ଚାଷୀ ତାର୍ ସାଧାରଣ ହିସାବରେ ସେ କିଛି ଗୋ ମହିଷାଦି ରଖବା, ତାର୍ ସାଙ୍ଗେ ଅନ୍ୟାନ୍ୟ ଗୃହପାଳିତ ପଶୁ ରଖବା, ଯେନ୍ଟା ଚାଷ୍ ଆରୁ ଖାଦ୍ୟର ସହଯୋଗୀ ହିସାବରେ ତାର୍ ପାଖେ ରହେବେ। ଗାଈ, ଛେଲି, ମେଣ୍ଢା ଇତ୍ୟାଦିରୁ ଗୋବର ଆସବା, ସେ ଗୋବର ଖେତ୍ରେ କାମ ଦେବା, ଖେତ୍ରେ ଚାଷ୍ ହେବା, ଆଉ ସେ ଦେଶୀ ଧାନର ଚାଷ୍ ହେବା, ଆଉ ସେ ଚାଷଟା ଆସିକରି ଘରେ ଷ୍ଟୋର୍ ହେଇକରି ରହେବା। ଆଉ ଚାଷ୍ ସାଙ୍ଗେ ଆଉ ଗୁଟେ ସମାଜ ସାଙ୍ଗେ ଯେନ୍ମାନେ ସମ୍ପର୍କିତ, ଯେନ୍ ଲୋକମାନେ ସମ୍ପର୍କିତ, ଯେନ୍ତା ଗୁଟେ ଗାଁର ସେବାକାରୀ ଗୋଷ୍ଠୀ ହେଲେ କିମ୍ବା ଅନ୍ୟାନ୍ୟ ଶିଳ୍ପକାର ଗୋଷ୍ଠୀ ହେଲେ, ଯେନ୍ମାନେ ତାର୍ ଚଲଣି ଲାଗି, ଆବଶ୍ୟକତା ଲାଗି ଯେନ୍ମାନେ କ୍ରମାଗତ ସାମାନ ତାହାକେ ସୁବିଧା ସୁଯୋଗ ଦେଇ ଆସୁଥିଲେ, ସେମାନଙ୍କୁ ସେ ଗୁଟେ ପାରିଶ୍ରମିକ ଆକାରରେ ଧାନ ଦେବେ, ସେମାନଙ୍କୁ ଫସଲ ଉପଜର ସେମାନଙ୍କର ଅଂଶ କିଛି ଦେବେ, ଯେନ୍ତା ଧୁବା ହେଲା, ଭଣ୍ଡାରୀ ହେଲା, ତେଲି ହେଲା, ମାଲି ହେଲା, କେଉଁଟ ହେଲା, ଏନ୍ତା ସବୁ ପ୍ରକାର ଲୋକ ଯେନ୍ମାନେ ଚାଷ୍ କରବେ, ଯେନ୍ମାନେ ଚାଷରେ ସହଯୋଗ କରବେ, ସେମାନଙ୍କୁ ପାରିଶ୍ରମିକ ହିସାବରେ ଫସଲ ଏକା ଦିଆଯାଉଥିଲା। ତ ଇ ପ୍ରକାରେ ଆମେ ଯେତେବେଲେ ଦେଖୁଁ, ପୁରାତନ ଗ୍ରାମ୍ୟ ବ୍ୟବସ୍ଥାଟା ଯେନ୍ଟା ଥିଲା, ସେଟା ଚାଷର ସ୍ୱାବଲମ୍ବୀ ଥିଲେ ସେମାନେ ଚାଷରେ, ଆଉ ସେ ଯେନ୍ କାମ ନଉଥିଲେ ଲୋକଙ୍କରନୁ କିମ୍ବା କାମ ଦଉଥିଲେ ଲୋକଙ୍କୁ, ସେଥିରେ ଅଦଲ ବଦଲଟା ଶସ୍ୟ ଆକାରରେ ହଉଥିଲା। ଯେନ୍ ସାଧାରଣ ବଣ୍ଟନ ବ୍ୟବସ୍ଥାଟା ଯେନ୍ଟା ଅଛେ, ଉପଜଟା ସମସ୍ତଙ୍କର ପାଖକେ ସୁବିଧାରେ ଆଉ ସରଳ ହିସାବରେ ପହଞ୍ଚି ପାରୁଥିଲା, ଆଉ ଗୁଟେ ଖାଦ୍ୟ ସୁରକ୍ଷା ଗୁଟେ ତାର୍ ସ୍ଥିତି ରଖିଥିଲା, ଆଉ ଯେନ୍ଟା କ୍ରମାଗତ ସେ ସ୍ଥିତିକେ ବଜାୟ ରଖବାର୍ ଲାଗି ସୁବିଧା ହଉଥିଲା। ପରବର୍ତ୍ତୀ ସମୟରେ ସରକାର ଦାୟିତ୍ୱ ନେଲେ, ଆଉ ଯେତେବେଲେ ଯୁଦ୍ଧ କ୍ରମାଗତ ଦ୍ୱିତୀୟ ବିଶ୍ୱଯୁଦ୍ଧ ପରେ ପରେ, ଭାରତ ସ୍ୱାଧୀନ ହେଲା ପରେ ପରେ ବି କିଛି ଯୁଦ୍ଧ ଲାଗିଛେ, ଜନସଂଖ୍ୟା ବଢ଼ିଛେ, ସେ ସମୟରେ ଆମେ ଦେଖିଛୁଁ ଯେ ଖାଦ୍ୟ ଉପରେ ବେଶୀ ପ୍ରଭାବ ପଡ଼ବା, ଚାଷ ଉପରେ ବେଶୀ ପ୍ରଭାବ ପଡ଼ବା। ପ୍ରୋତ୍ସାହିତ କରବାର୍ ଲାଗି ତାହାକେ ଲାଲ ବାହାଦୁର ଶାସ୍ତ୍ରୀ କହିଲେ, "ଜୟ ଯବାନ, ଜୟ କିଷାନ।" ଅନେକ ଘାତ ପ୍ରତିଘାତ ସମୟ ଅନ୍ତରରେ ଆମେ ସବୁଜ ବିପ୍ଳବ କଲୁ। ପରବର୍ତ୍ତୀ ସମୟରେ ଯେତେବେଲେ ଗ୍ଲୋବାଲାଇଜେସନ୍ ଆସଲା, ସବୁଜ ବିପ୍ଳବରୁ ଗ୍ଲୋବାଲାଇଜେସନ୍ ଭିତରେ ଯେନ୍ ଅନ୍ତରଟା ରହେଲା, ଇ ଅନ୍ତର ଭିତରେ ଆମେ ଚାଷୀକେ ନିଜର ପାରମ୍ପରିକ ଚାଷରୁ ହଟେଇ କରି ତାକୁ ଗୁଟେ ଆଧୁନିକ ଚାଷ ଉପରକେ ଅଣା ହେଲା। ଆଉ ଆଧୁନିକ ଚାଷକେ ଆସବାକେ ଯେତେବେଲେ ତାହାକେ ଗୁଟେ ପ୍ରୋତ୍ସାହିତ କରାଗଲା, ବିଭିନ୍ନ ଯୋଜନା କରାଗଲା, ସେ ସମୟରେ ଧୀରେ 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 ତାହାକେ ବଜାର ସାଙ୍ଗେ ଯୁଡ଼ି ଦିଆଗଲା। ବଜାର ସାଙ୍ଗେ ଯୁଡ଼ି ଦେଲା ପରେ ତାର୍ ଉପଜର ଗୁଟେ ଦର ନିର୍ଦ୍ଧାରଣ କରାହେଲା। ସରକାରର ଆଇନ ଅଛେ, ଯେନ୍ଟା ମିନିମମ୍ ସପୋର୍ଟ ପ୍ରାଇସ୍, MSP ଯେନ୍ଟା ଅଛେ, ସେଟା ବିଭିନ୍ନ ଗୁଟେ ଅଭିଜ୍ଞ ଦଳ ବସିକରି ସେଟା ନିର୍ଣ୍ଣୟ କରସନ୍। ଆଉ MSP କଲା ପରେ ଦେଖାଗଲା ଯେ ବିଭିନ୍ନ ସମୟରେ ଯେନେ ଗୁଟେ ଆଧୁନିକ ଚାଷ୍ ହେଲା, ହୀରାକୁଦ ଜଳସେଚନ ଏରିଆ ଯେନ୍ କମାଣ୍ଡ ଏରିଆ ଅଛେ, ସେନେ ପ୍ରଥମ ପ୍ରଥମ ଗୁଟେ ନୂଆ ସମସ୍ୟା ଦେଖାଗଲା ଗ୍ଲୋବାଲାଇଜେସନ୍ ପରେ ପରେ। ତ ସେ ସମସ୍ୟାଟା ବହୁତ ପୂର୍ବରୁ ଥିଲା, ଯେନ୍ଟା କି ଗ୍ଲୋବାଲାଇଜେସନ୍ ପରେ ବୋଧେ ତାହାକେ ଗୁଟେ ଆବିଷ୍କାର କରାଗଲା ଆର୍ ତାର୍ ଉପରେ କୌଣସି ପ୍ରତିବାଦ ହଉ, ଆଲୋଚନା କରାଗଲା। ଗ୍ଲୋବାଲାଇଜେସନ୍ ଆସ୍ଲା ଆଉ ଚାଷୀକେ ବଜାର ସାଙ୍ଗେ ଯୁଡ଼ାଗଲା। ଚାଷୀ ସେ ସମୟରେ ବଜାରର ଅଧୀନ ହେଇଗଲା। ଆଉ ଯେନ୍ ତାର୍ ପୂର୍ବ ପ୍ରକ୍ରିୟା ଥିଲା, ଇଆଡ଼େ ଗୁଟେ ଯେନ୍ ୱେଜେସ୍ ଥିଲା, ଶ୍ରମିକମାନଙ୍କର ତାଙ୍କର ମଜୁରୀ ଯେନ୍ଟା ଥିଲା, ଇ ଉପରେ ବିଶେଷ ପରିବର୍ତ୍ତନ ହେଲା। ତ ପୂର୍ବବର୍ତ୍ତୀ ଯେତ୍କି ବି ବ୍ୟବସ୍ଥା ଥିଲା, ସେଟା କାଁ ଭାଁ ଚଲଲା, କିନ୍ତୁ ଅନେକ ସ୍ତରରେ ସେ ସବୁ ବନ୍ଦ ହେଇଗଲା। ବନ୍ଦ ହେବାର ଫଳରେ ବହୁତ ଲୋକ, ସବସିଡାଇଜ୍ ଚାଉଲ ଆସଲା ପରେ ଶ୍ରମିକମାନେ ପଇସା ଡିମାଣ୍ଡ କଲେ ଚାଷୀକେ, ଶସ୍ୟ ଅପେକ୍ଷା ପଇସା ସେମାନେ ଡିମାଣ୍ଡ କଲେ। ତ ସେ ସମୟରେ ଚାଷୀଟା ଯେତେବେଲେ ବଜାର ଉପରେ ନିର୍ଭରଶୀଳ ହେବାର ସଙ୍ଗେ ସଙ୍ଗେ ସେ ବ୍ୟାଙ୍କ ଉପରେ କିମ୍ବା ଯିଏ କି ଋଣ ଦଉଛେ ସେ ସଂସ୍ଥା ଉପରେ, ବ୍ୟକ୍ତିଗତ ଲୋକଙ୍କ ସାଙ୍ଗରେ ସେମାନେ ରହିଲେ, ସମ୍ପର୍କନେ ରହିଲେ, ଯେନ୍ ଲୋକମାନଙ୍କୁ ଆମେ ସାଧାରଣ ଭାଷାରେ ମହାଜନ ବୋଲିକରି କହେସୁଁ। ମହାଜନ ସାଙ୍ଗେ ଯେତେବେଲେ ଚାଷୀ ପଡ଼ିଗଲା, ସେତେବେଲେ ମହାଜନ ତାହାକେ ଶୋଷଣ କରବାର୍ ଲାଗି ଗୁଟେ ପ୍ରକ୍ରିୟା ଆରମ୍ଭ ହେଲା। ଆଉ ଚାଷ୍‌ର ଯେନ୍ କ୍ରମ ପରିବର୍ତ୍ତନ ହେଇଛେ, ଚାଷ୍‌ର କ୍ରମ ପରିବର୍ତ୍ତନରେ ଆମେ ଦେଖିଛୁଁ ବଜାର ସାଙ୍ଗେ ଚାଷୀକେ ସବୁବେଲେ ଯୁଡ଼ା ହେଇଛେ। ବଜାର ସାଙ୍ଗେ ଜୁଡ଼ବାର ଫଳରେ ଚାଷୀ ସାର୍ କିଣିଛେ, ବିହନ କିଣିଛେ, ଆଉ ଗୋ ମହିଷାଦି ଏସବୁ ଜିନିଷର ଆବଶ୍ୟକତା କମ୍ ଅନୁଭବ ହେଇଛେ, ଟ୍ରାକ୍ଟର ଆସିଛେ। ଯେତେବେଲେ ବର୍ଷା ହେଇଛେ, ସେ ମହାଜନ ପାଖକେ ଯାଇଛେ। ଆଉ ମହାଜନ ପାଖକେ ଯେତେବେଲେ ଯାଇଛେ, ସେ ମହାଜନ କୌଣସି ଗୋଟିଏ ସରକାରରୁ ମାନ୍ୟତା ପ୍ରାପ୍ତ ମହାଜନ ନେଇଛେ ଯେ ସେ ଚାଷ ପାଇଁ ଫାଇନାନ୍ସ କରବା। ହଁ, କାଁ ଭାଁ ଥାଇପାରେ, ସବ୍ କଲେକ୍ଟର ପାଖୁ ସେମାନେ ଗୁଟେ ମହାଜନୀର ଗୁଟେ ପରମିଶନ ପାଇପାରନ୍, ଯେନ୍ଟା କି ସର୍ବାଧିକ ଲକ୍ଷେରୁ 1.5 ଲକ୍ଷ ଟଙ୍କା ହେସି। କିନ୍ତୁ ସେମାନେ ବହୁତ ପଇସା ନିଜର ଅଞ୍ଚଳର ଚାଷୀମାନଙ୍କୁ ଦେସନ୍, କାରଣ ସେ ମହାଜନମାନେ ସେ କାମ କରୁଥିଲେ, ଯେନ୍ମାନେ 1965ରେ ଆସିକରି ଲୋକମାନଙ୍କୁ ଶସ୍ୟ ବଦଳରେ ସୁନା ନେଇଥିଲେ ତାଙ୍କରନୁ, ଆଉ ତାଙ୍କର ପାଖୁ ଇଏ କଂସା ବାସନ ସବୁ ନେଇଥିଲେ, ମହାଜନୀ କାରବାର କରିଥିଲେ, ହାତେ ତୁଲିକରି ସୁନା ନେଇଥିଲେ, ସେମାନେ ବହୁତ ଧନୀ ହେଇଯାଇଥିଲେ। ଆଉ ସେମାନେ ଯେତେବେଲେ ପରବର୍ତ୍ତୀ ସମୟରେ ଚାଷକେ ନିଜର ଅକ୍ତିଆରରେ ରଖିଲେ, ଗ୍ଲୋବାଲାଇଜେସନ୍ ତାଙ୍କୁ ବହୁତ ସୁଯୋଗ ଦେଲା। ସେମାନେ ସେ ସୁଯୋଗର ବ୍ୟବହାର କରି କରି ଚାଷୀକେ ଚଢ଼ା ଦରରେ ଋଣ ଦେଇ ବସିଲେ। ଆଉ MSP ଯେନ୍ଟା ଅଛେ, ଯେନ୍ଟା ନିମ୍ନତମ ସହାୟକ ମୂଲ୍ୟ ଯେନ୍ଟା ଅଛେ, ଚାଷୀକେ ଦେବାରଟା, କୁଇଣ୍ଟାଲ ଦର ଯେନ୍ଟା ସରକାର ଧାର୍ଯ୍ୟ କରବେ, ତାରନୁ ବହୁତ କମ୍ ଦରରେ ସେମାନେ ଚାଷୀ ପାଖରୁ ଧାନ କିଣବେ। ଆଉ ଯେନ୍ଟା ନିଜର ପାଖରୁ ନେଇଥିବାର ଋଣ, ତାର ସୁଧ, ଏସବୁ ମିଶେଇ କରି ସେମାନେ ଚାଷୀକେ ନିଜର ମନମାଫି ଗୁଟେ ରେଟ୍ କରବେ, ଆଉ ସେ ରେଟ୍ରେ ଧାନ କିଣବେ, ଅର୍ଥାତ୍ ଅଣ୍ଡର ରେଟ୍ଟା, ଯେନ୍ଟା ପରେ ସ୍ୱର ଉତ୍ତୋଳନ ହେଲା, କିନ୍ତୁ ବହୁତ ପୂର୍ବରୁ ଚାଲିଥିଲା। ବର୍ତ୍ତମାନ କୃଷିର ଯେନ୍ ଅଧ୍ୟାଦେଶ ତିନିଟା ସରକାର ଆଣିଛନ୍, ତାର ଅର୍ଥ ହେଲା ଯେ ଚାଷୀ ଯାହାକେ ପାରବା, ତାହାକେ ଧାନ ବିକି ପାରବା, ଆଉ ସେ ଧାନ କିଣି ପାରବା ଯାର୍ ପାଖେ ଖାଲି ପାନ୍ କାର୍ଡ ଅଛେ। ଏଥିରେ କୌଣସି ସୀମା ନାଇଁ ରହେ, ଅନ୍ୟ ରାଜ୍ୟକେ ବି ଚାଷୀ ନିଜର ଉପଜକେ ବିକି ପାରବା। ତାରପରେ ଦର ନିର୍ଦ୍ଧାରଣର କଥା ହଉଛେ ଆଉର୍ ଷ୍ଟକର କଥା ହଉଛେ, ଇ ସବୁକେ ଯଦି ଆମେ ଦେଖୁଛୁଁ ବେଲେ ଗାନ୍ଧୀଜୀଙ୍କର ତିନିଟା ମାକଡ଼ ହେଇକରି ସରକାର ରହେବେ। ସେ କିଛୁ ନେଇ ଦେଖନ୍, କିଛୁ ନେଇ ଶୁଣନ୍, ଆଉ କିଛୁ ନେଇ କହନ୍। ଇ କ୍ଷେତ୍ରରେ ଯେନ୍ ଅସୁବିଧା ହେବା, ସେ ଅସୁବିଧା ଉପରେ ଯଦି ଆମେ ଚର୍ଚ୍ଚା କର୍ମା ବେଲେ ଗୁଟେ ଖାଲି ଅସୁବିଧା ଅଧିକା ହେବା, ଯେନ୍ଟା ଭାଗ ଚାଷ କୁହାହଉଛେ, ଫାର୍ମିଂ କୁହାହଉଛେ, ଯେନ୍ଟା ଭାଗ ଚାଷ କରବେ କିମ୍ବା କଣ୍ଟ୍ରାକ୍ଟ ଫାର୍ମିଂ କରବେ, ସେଥିରେ କିଛି ପୁଞ୍ଜିପତିମାନଙ୍କର ପ୍ରବେଶ ହେବା। ଆଉ ସେଟା ଯେନ୍ମାନେ ମହାଜନୀ କରୁଛନ୍, ସେମାନେ ଏକା ସେ କାମ କରବେ। ସରକାର ତାଙ୍କୁ କହେବା ଯେ, ବଲାଙ୍ଗୀର ଜିଲ୍ଲାରେ ଏତ୍କି ହେକ୍ଟର ଟମାଟର ଚାଷ୍ ଦରକାର, ଏତ୍କି ହେକ୍ଟର ବାଇଗଣ ଚାଷ୍ ଦରକାର, ସେଟା ଗୁଟେ ଟେଣ୍ଡର ହେବା। ସେ ଟେଣ୍ଡର ଆନବେ, ବିଭିନ୍ନ ଲୋକର୍ନୁ ଜମି ନେଇକରି ସେମାନେ ସେ ଚାଷ୍ କରିକରି ସରକାରକେ ଦେବେ। ଆଉ କୃଷିର ଯେନ୍ ସୁବିଧା ସୁଯୋଗ ଅଛେ, ସେମାନେ ସେ ଲୋକମାନେ ଏକା ଭୋଗ କରବେ, କାରଣ ଚାଷୀ ତାର୍ ଜମି ପ୍ରତିବଦଳରେ କିଛି ପଇସା ପାଇଯାଉଥିବା। ଇଏ ଯେନ୍ ଅସୁବିଧା ନିକେ ଆମେ ଆସୁଛୁଁ, ଯେନ୍ଟା ଅସୁବିଧା ଆସ୍ବା, ଆଉ ବାକି ଯେନ୍ଟା କହେଲେ ଚାଷୀ ଯାହାକେ ବି ଧାନ୍ ବିକି ପାରବା, ସେଟା ହଉଛେ। ମହାଜନମାନେ ଚାଷୀ ପାଖରୁ ଧାନ୍ କିଣୁଛନ୍। ଖାଲି ଗୁଟେ କଥା ରହେଲା, ଯଦି କିଏ ପଚରେଇ ଆସେ, କୌଣସି ଅଧିକାରୀ ପଚରେଇ ଆସେ ବେଲେ ସେ ମହାଜନକେ ଖାଲି ନିଜର ପାନ୍ କାର୍ଡ ଦେଖାବାର ପଡ଼ବା। ଆଉ ବାକି ଯଥାବତ୍ ଚାଲବା ତାର୍ ବେପାରଟା। ଆଉ ପରବର୍ତ୍ତୀ କଥା ଯେନ୍ ହେଲା, ସୀମାର କଥା ଯେନ୍ଟା ହେଲା, ନିଶ୍ଚିତ ସୀମାର କୌଣସି ନାଇଁ, କୌଣସି ବାଧା ନାଇଁନ। ସୀମାର କୌଣସି ବାଧା ନାଇଁ ବର୍ତ୍ତମାନ ବି। କାରଣ ଚାଷୀ ତ ନୁହେଁ, ମହାଜନ ସବୁବେଲେ ଗୁଟେ ଧାନଟା ସୀମା ପାର ଏଖା କରୁଛେ। ଯେନ୍ଟା ସବସିଡାଇଜ୍ ଚାଉଲ୍ ଆସ୍ଲା ପରେ ଏ ସୀମା ପାରଟା ଛତିଶଗଡ଼ର ଓଡ଼ିଶାକେ ଆସୁଛେ, ଓଡ଼ିଶାରୁ ଛତିଶଗଡ଼କେ ଯାଉଛେ। ଆଉ ୱେଷ୍ଟ ବେଙ୍ଗଲରେ ତଦ୍ରୂପ ଅବସ୍ଥା, ଝାରଖଣ୍ଡରେ ବି ତଦ୍ରୂପ ଅବସ୍ଥା, ଆଉ ଆନ୍ଧ୍ରପ୍ରଦେଶ ସାଙ୍ଗେ ମିଶଲା ଅଞ୍ଚଳମାନଙ୍କର ବି ତଦ୍ରୂପ ଅବସ୍ଥା ଅଛେ। ଯେନ୍ଟା ଚୋରାରେ ଚାଲୁଥିଲା ଯେନ୍ କାମଟା, ସେ କାମଟା ଗୁଟେ ବୈଧ ହେଇଯିବା, ଲିଗାଲାଇଜ୍ ହେଇଯିବା ସେ କାମଟା, ଯେନ୍ଟା ଆଗରୁ ଚାଲୁଥିଲା। ଆଉ ପରବର୍ତ୍ତୀ ସମୟରେ ରହେଲା, ତାର୍ ଗୁଟେ କଥା ରହେଲା ଯେ ଷ୍ଟକ୍ ଉପରେ ରହେଲା, ଯିଏ ଯେତ୍କି ଭଣ୍ଡାରଣ କରିପାରବା। ଆଉ ସେନ ଦେଖାଯାଉଛି ଯେ ସରକାର ପାଖେ ଭଣ୍ଡାର ନାଇନ ବୋଲିକରି। ତ ସବୁଠାରୁ ଆଶ୍ଚର୍ଯ୍ୟର କଥା, ଭଣ୍ଡାର ତିଆରି କରବାର ଖର୍ଚ୍ଚ ଅଧିକା କି ଫସଲର ଖର୍ଚ୍ଚ ମୂଲ୍ୟଟା ଅଧିକା? ଏସବୁ ଯେନ୍ ଭୁଆଁ ବୁଲେଇକରି ଗୁଟେ କାମ କରାହେଇଛେ, ସେଟାକେ ଗୁଟେ ଯେନ୍ ତସ୍କରୀ ଚାଲିଥିଲା ଗ୍ଲୋବାଲାଇଜେସନ୍ ପରେ ପରେ, ଆଉ ଗ୍ଲୋବାଲାଇଜେସନ୍ ପୂର୍ବରୁ ଯେନ୍ ମହାଜନୀ ଚାଲିଥିଲା, ଆର୍ ଗ୍ଲୋବାଲାଇଜେସନ୍ ପରେ ଯେନ୍ ମହାଜନୀର ସୁବର୍ଣ୍ଣ ଯୁଗ ଆସ୍ଲା ଚାଷ ଉପରେ, ତାହାକେ ଖାଲି ବୈଧ କରି ଦିଆହେଇଛେ ସରକାରର ଏଇ ତିନିଟା ଅଧ୍ୟାଦେଶ ଜାରି କରି କରି। କିନ୍ତୁ ଆଉ କୌଣସି ପ୍ରକାରରେ କିଛି ଅସୁବିଧା ନାଇଁ ଥାଇ। ଆଉ ସବୁଠାରୁ ଗୁଟେ କଥା ହେଲା, ଯେନ୍ ମହାଜନମାନେ ଅଛନ୍, ସେମାନେ ଖାଲି ଏଥିରେ ଗୁଟେ ସୁଯୋଗ ପାଇଲେ ଯେ ସରକାରରୁ ସେମାନେ ପରମିସନ୍ ଆନିକରି, ଯେନ୍ତା ଜିଲ୍ଲା କୃଷି ଅଧିକାରୀ ହଉ କିମ୍ବା ଜିଲ୍ଲାପାଳ ହଉ, ସେମାନଙ୍କର ଠାରୁ ପରମିସନ୍ ଆନିକରି ଗୁଟେ ନିର୍ଦ୍ଦିଷ୍ଟ ଅଞ୍ଚଳରେ, ଗୁଟେ ନିର୍ଦ୍ଦିଷ୍ଟ କ୍ଷେତ୍ରରେ ସେମାନେ ଚାଷ୍ କରବେ। ଆଉ ସେ ଚାଷ୍ କରବାର୍ ଲାଗି ଚାଷୀ ତାଙ୍କୁ ଏଗ୍ରିମେଣ୍ଟ ଲେଖିଦେବା ଯେ ତୁଇ ମୋର୍ ଜମି ଉପରେ ଚାଷ୍ କରିପାରୁ। ଆଉ ଚାଷୀ ଖାଲି ବସି ରହେବା ଆଉ ନିଜର ଜମିକେ ଭଡ଼ାରେ ଲଗାବା। ତ ଇତାର୍ ଇଏ କଲଚରଟା କିଛି ଚାଲଲା ପରେ, କିଛି ବର୍ଷ ଏସବୁ ବ୍ୟବସ୍ଥା ଚାଲଲା ପରେ ଗୁଟେ ଜିନିଷର ଭୟ ଅଛେ ଯେ ଚାଷୀ ଯେନ୍ମାନେ ପ୍ରକୃତ ଚାଷୀ, ହଜାର ହଜାର ବର୍ଷର ସେମାନଙ୍କର ଅଭିଜ୍ଞତା ଅଛେ ଚାଷ ଉପରେ, ବର୍ତ୍ତମାନ ବି ନାଇଁ ମରବାର୍, ଗ୍ଲୋବାଲାଇଜେସନ୍ ବି ନାଇଁ ମାରବାର୍ ସେମାନଙ୍କୁ, ମରୁଡ଼ି ବି ନାଇଁ ମାରବାର୍, ଆଉ ମହାଜନୀ ବି ନାଇଁ ମାରବାର୍। ଏତେ ଯେନ୍ ଗୁଟେ ଦୀର୍ଘ ଅଭିଜ୍ଞତା ଅଛେ, ସେ ଅଭିଜ୍ଞତାଟା ନଷ୍ଟ ହେଇଯିବା। ଆଉ ଯେନ୍ ଲୋକମାନେ ଚାଷୀର ଜମି ଉପରୁ 1965 ମସିହା ପରେ ପରେ ଆଜି ପର୍ଯ୍ୟନ୍ତ କମେଇ ଆସୁଛନ୍, ଚାଷୀର ମୁଣ୍ଡ ଉପରେ ଆଜି ପର୍ଯ୍ୟନ୍ତ କମେଇ ଆସିଛନ୍, ଜମିର ଶୋଷଣ କରିଛନ୍, ଏସବୁ ଯେନ୍ ଜିନିଷ୍ କରିଛନ୍, ସେମାନେ ଗୁଟେ ନବ୍ୟ କୃଷକ ହେଇଯିବେ। ଆଉ ତାଙ୍କର୍ ପାଖେ ଚାଷ୍ କରବାର୍ କୌଣସି ପ୍ରକାର ଅସୁବିଧା ନାଇଁ ରହେ। ଚାଷୀ ଯିଏ ଅଛେ, ସେ ଗୁଟେ ସୁଖବାସୀ ସ୍ତରକେ ପଲେଇ ଯିବା। ଆଉ ସେ ସରକାରର ଅନୁଦାନ ଉପରେ ଏଖା ବଞ୍ଚବା। ଅଞ୍ଚଳର ପୁଞ୍ଜିପତି ଯେନ୍ମାନେ ଅଛନ୍, ଯେନ୍ମାନେ ନବ୍ୟ ପୁଞ୍ଜିପତି ଅଛନ୍, ନବ୍ୟ ପୁଞ୍ଜିପତି ଅର୍ଥାତ୍ ଗାଁରେ ଯେନ୍ ଚାକିରି କଲେ ତାଙ୍କର କିଛି ଜମି ଅଛେ, କିମ୍ବା ରାଜନୀତି କଲେ, କିମ୍ବା ଠିକାଦାର କଲେ, କିମ୍ବା କୌଣସି ବିଧାୟକ କି ସାଂସଦ ପଛେ ପଛେ ପଛୁଆଲ ହେଲେ, ସେମାନେ ହେଲେ ନବ୍ୟ। ଆଉ ଯେନ୍ ମହାଜନ, ସ୍ଥାନୀୟ ପୁଞ୍ଜିପତି, ଯେନ୍ 1965 ମସିହା ପରେ ପରେ ଯେନ୍ ସ୍ଥାନୀୟ ପୁଞ୍ଜିପତି ତିଆରି ହେଇଛନ୍, ଆଉ ଗ୍ଲୋବାଲାଇଜେସନ୍ ପରେ ପରେ ଯେନ୍ ନବ୍ୟ ସାମନ୍ତ ତିଆରି ହେଇଛନ୍, ଆଉ 1980 ଦଶକ ପରେ ଯେନ୍ମାନେ ଚାକିରି କଲେ ସେମାନେ, ଆଉ ଗ୍ଲୋବାଲାଇଜେସନ୍ ପରେ ପରେ 1990 ପରେ ପରେ ଯେନ୍ମାନେ ହେଲେ, ସେମାନେ ନବ୍ୟ ସାମନ୍ତ ହେଲେ। ଏମାନେ ଗୁଟେ ସମୂହ ଅଛନ୍। ଇ ସମୂହରେ କୌଣସି ପ୍ରକାରେ ଯେନ୍ ପ୍ରାଚୀନ ଭାରତୀୟ ଭାଷା ଥିଲା, ବସୁଧୈବ କୁଟୁମ୍ବକମ୍ ଥିଲା, ଆଉ ଆମର୍ ଯେନ୍ ନିଜର ଲୋକାଲ୍ ଯେନ୍ଟା ମନ୍ତ୍ର ଥିଲା, ଗାଁ ଆରୁ ମା, ଏ ସବୁ ଜିନିଷର ମୂଲ୍ୟ ସେମାନଙ୍କର ପାଖେ କିଛି ନାଇଁନ। ତ ଗୋଟିଏ ବହୁତ ବଡ଼ ସମୂହକେ, ଗୋଟେ କୃଷକ ସମୂହକେ, ଯେନ୍ମାନେ ବଡ଼ ଚାଷୀ ସେମାନେ ତିଷ୍ଠି ଯିବେ, ଆଉ ଯେନ୍ମାନେ ଛୋଟ୍ ଚାଷୀ ସେମାନେ ନିଜର ଖାଦ୍ୟ ଉପଜ କରସନ୍, କିଛି ବିକସନ୍, ସବସିଡାଇଜ୍ ଚାଉଲ୍ ଲାଗି କିଛି ବିକସନ୍ ସେମାନେ। ଇ ସ୍ତରର ଚାଷୀମାନେ ସମ୍ପୂର୍ଣ୍ଣ ଭାବେ ବାସ୍ତୁହରା ହେଇଯିବେ, କର୍ମଶୂନ୍ୟ ହେଇଯିବେ। ଆଉ ସେମାନେ ଧୀରେ ଧୀରେ ଆମେ ଦେଖିଛୁଁ, 1965 ମସିହା ପରେ ପରେ ଦେଖିଛୁଁ ସ୍ଥିତି ଯେ ମହାଜନ କେନ୍ତା କରି ସେମାନଙ୍କର ଜମି ହଡ଼ପେଇ ନେସି, 20 ଟଙ୍କାରେ 50 ଏକର, 60 ଏକର ଜମିର ଖରିଦ ବିକ୍ରି ହେବାରଟା ବି ଉଦାହରଣ ଆଜି ବି ଅଛି। ସେମାନେ ବଞ୍ଚିଛନ୍, ଯେନ୍ମାନେ ବିକିଛନ୍ ସେମାନେ ବି ବଞ୍ଚିଛନ୍, ଆଉ ଯେନ୍ମାନେ ଶଠତା କରି କରି କିଣିଛନ୍ ସେମାନେ ବି ବଞ୍ଚିଛନ୍। ତ ଇଏ ଯେନ୍ ସଙ୍କଟ ଯେନ୍ ଆସିଛେ, ତ ଏଇଟା ପୂର୍ବରୁ ଥିଲା। ତ ପ୍ରଧାନମନ୍ତ୍ରୀ ତିନଟା ଅଧ୍ୟାଦେଶକେ ଜାରି କରି କରି କେବଳ ତାହାକେ ବୈଧ ଘୋଷଣା କଲେ, ଆଉ ତାରୁ ଅଧିକା କିଛି ନୂଆ କଥା ନେଇ, ଯେନ୍ଟା ଆମେ ଚିରାଚରିତ ଦେଖି ଆସୁଛୁଁ, ସେଟା ଏକା ହେଲା। ଆଉ ସେମାନେ ବୈଧତା ଏଥିର୍ ଲାଗି ପାଇଲେ, କାରଣ ସେମାନେ ହିଁ ଥିଲେ ପ୍ରଧାନମନ୍ତ୍ରୀଙ୍କର ଦଳର ସମର୍ଥକ ଥିଲେ ସେମାନେ, ଯେନ୍ମାନେ ନବ୍ୟ ସାମନ୍ତ ଥିଲେ, ପୁଞ୍ଜିପତି ଥିଲେ, ସେମାନେ ନିଶ୍ଚିତ ଭାବେ ତାଙ୍କର ଭାଜପାର ସମର୍ଥକ ଥିଲେ, ଆଜି ବି ଅଛନ୍। ଆଉ ଇତାର ପରେ ସେମାନେ ଆହୁରି ଦୃଢ଼ ସମର୍ଥକ ହେଇଯିବେ। ଆଉ ତାଙ୍କର ଯେକୌଣସି ଦମନ ହଉ, ଅତ୍ୟାଚାର ହଉ, ଅନ୍ୟାୟ ହଉ, ଆଉ ସାଧାରଣ ଲୋକ କୌଣସି ପ୍ରତିବାଦ କରି ନାଇଁ ପାରେ। କାରଣ ଯେନ୍ ମହାଜନୀଟା ଗୁଟେ ଲୋକ୍ ଅଭିଯୋଗ କରବାର୍ ସୁଯୋଗଟା ଥିଲା, ଚାଷୀ ଅଭିଯୋଗ କରବାର୍ ସୁଯୋଗ ଥିଲା, ସେ ଅଭିଯୋଗର ସୁଯୋଗ ବି ଇ ତିନଟା ଅଧ୍ୟାଦେଶନେ ସରିଗଲା। ତ ବର୍ତ୍ତମାନ ଖାଲି ଗୁଟେ ଭୟ ଯେ ଚାଷୀର ହାତରୁ ଜମି ଚାଲିଯିବାର ଗୁଟେ ମାତ୍ର ଭୟ ଅଛେ। ଆଉ ଏଥିରେ କାହାକେ କହି ନାଇଁ ହୁଏ, ଆଉ କୌଣସି ଆଶ୍ୱାସନା ବି ନାଇଁ ମିଲେ ଚାଷୀମାନଙ୍କୁ କିମ୍ବା ଯେନ୍ମାନେ ଚିନ୍ତା କରୁଛନ୍ ସେମାନଙ୍କୁ ଆଶ୍ୱାସନା ବି ନାଇଁ ମିଲେ ଯେ ଇ ଆମେଣ୍ଡମେଣ୍ଟ ପରେ କାଣା ହେବା ବୋଲିକରି। ଗୁଟେ ବୈଧତା ଡିକ୍ଲେୟାର ହେଇଗଲା ପରେ ଯେକୌଣସି ପ୍ରକାରେ ଅରାଜକତା ଆସ୍ବା, ଆଉ ସେମାନଙ୍କର ଲାଗି ବହୁତ କ୍ଷତି ହେବା, ଯେନ୍ମାନେ ଆଗ୍କେ ଗୁଟେ ଦରିଦ୍ର ସୀମାରେଖା ତଲକେ ଗୁଟେ ଆଖିଦୃଶିଆ ପରସେଣ୍ଟରେ ତଲକେ ପଲେଇ ଯିବେ, ଯେନ୍ମାନେ ଅତି କମ୍ ଲୋକ ରହେବେ, ଯେନ୍ମାନେ ସେମାନଙ୍କୁ ପରିଚାଳିତ କରବେ, ଆଉ ସେମାନେ ସରକାରଙ୍କ ଅନୁକମ୍ପାରେ ଏଖା ବଞ୍ଚବେ। ତ ଇତାର ଉପାୟ କାଣା, ସେ ଉପରେ ଆମର ଚିନ୍ତା କରବାର ଆବଶ୍ୟକତା ଅଛି। ନମସ୍କାର।